ହାଏ ଫ୍ରେଣ୍ଡ, କେନ୍ତା ଅଛ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ବି ବହୁତ ଭଲ୍ ଅଛୁଁ। ସବକୁ ଆମର୍ ଆଡ଼ୁ ହ୍ୟାପି ନ୍ୟୁ ଇୟର୍। ମୋର୍ ମା ମୁଖୁଲି ଉଚଲଉଛେ। ଦେଖ। ମୁଖୁଲି ଖଜା କର୍ମୁ। ଭଞ୍ଜା। କୁହୁଡ଼ି ସବୁଆଡ଼େ। କୁହୁଡ଼ି ହି କୁହୁଡ଼ି, ସବୁଆଡ଼େ କୁହୁଡ଼ି। ଦିଶବାର୍ ନି କେହନି ଆର୍, ଅନ୍ଧାର ଅନ୍ଧାର। ପାରା ଚରୁଛେ ଆମର୍ ସଲାପ୍ ଉପରେ। ଏଥି ମୁଇଁ ବିହନ ଫୁଲ୍ କରମି ପରେ ଦେଖୁଛ, ମତେ ବଢ଼ିଆଟା ଦିଆ ହେଇଛେ। ମୋର୍ ମା ଏଟା କୁଲେ କଲାନ, ମୋର୍ ନାନୀ ବି ହେତି ପକେଇ ଦେଇଛେ। ଥଣ୍ଡା ଲାଗୁଛେ, ମୁଇଁ ଢାକ୍ ଗୁଡୁ ଗୁଡୁ ହେଇ ଦେଇଛେ। Same to you, ଭଞ୍ଜା। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ କହିଦିଅ, ହ୍ୟାପି ନ୍ୟୁ ଇୟର୍। Happy new year. Happy new year. New year. ଆଜ୍ ଭଞ୍ଜା କାଁ କରବ? ଭୁଜି କରବ ପରେ? ହଏ। କେତେ କେତେ ଟଙ୍କା କରିଛ? 500। ଓ, 500, 500। ହେଁ? 500, 500। କାଁ କାଣା ଆନିଛ? ଶିକାର ତୁନ୍। ହେଁ? ଶିକାର ତୁନ୍। ଶିକାର ତୁନ୍ ଆନିଛ? ଆରୁ? ଆର୍ ବ୍ରଏଲର କୁକୁଡ଼ା। ଆରୁ? ଆର୍ ଅଣ୍ଡା ଭୁଜା। ଆରୁ? ଆର୍ ମଦ। ଆରୁ? ଆର୍ ଲିପି। ରୁଟି। ଆରୁ? ଆର୍ ଚକୋଲେଟ୍। ଆରୁ? ଆର୍ ଶିକାର। ହଁ। ଭେରି ଗୁଡ୍। Very good. ଭଲ୍ ଭଲ୍ ଥିବ ତେମେ। ଭଲ୍ ଭଲ୍ ଥିବ। ଟାଟା। ସବୁଦିନ ଏନ୍ତା ହସୁଥିବ। ଇଟା ମୋର୍ ଭଞ୍ଜା ମୁଖୁଲି ଉଚଲ ବୋଲେ ଖେଇ ଦଉଛନ୍, ଦେଖୁଛ। ତମେ କାଇଁ ଖଉଛ ମୁଖୁଲି? ଆମେ ଜଗାମୁ ଆରୁ। ଭଞ୍ଜା କେତେ କଲିଆ ଦେଖି, ମୋରଟା ମୁହଁ କେତେ ବୁଝା ଦେଖି ଦେଖ। ଦେଖ, ମୋର୍ ଭଞ୍ଜା କଲା ହେଇଯାଇଛନ୍, ଜହ କମଉଛେ ମୋର୍ ଭଞ୍ଜା ଯେ, ନା ହୋ? ମୋର୍ ଚେହେରା କେନ୍ତା ଦଗାଲ କରୁଛି, ତୋର୍ ଚେହେରା ଟିକେ କମ୍ ଅଛି। ଦେଖ ରେ, ଏଇ। ଖାଇବ, ଧର ଇଟା। ଧର ଇଟା, ମୁଖୁଲି ବୋଲ। Happy New Year, Happy New Year. Same to you. ହାଏ ମୋ ନାନୀ ଗୁଡ଼ି, ପାଜର ପାରି କି ଦେଖୁଛୁ, ଓଟାକେ ହଲାଇ। ଲିପଷ୍ଟିକ୍ କେ ଘିନି ରେ, ବିହା ହେବୁ ବଲେ ତ, ବିହା ହେବୁ ରେ, ବିହା ହେବୁ ବଲେ ତ, ମୋର୍ ମାମୁଁ ଘିନି ଦେଲା ରେ, ତେନେ ରେ। ହେଁ? ଓ, ଶିକାର କାଟବେ ଇଟା ମୋର୍ ଭଞ୍ଜା ମାନେ। ତମେ କାଁ ଭଞ୍ଜା ଇଟା? ତମେ ଭୁଜି କରୁଛ? କାଣା ଭଞ୍ଜା ଆରୁ? ଥଣ୍ଡା କେନ୍ତା ଲାଗୁଛେ ନା ଭଞ୍ଜା? ଗିଜା ହେଜା ବୋଲଛନ୍ ମୋର୍ ଭଞ୍ଜା। ଆଜ୍ ଭୁଜି ବହୁତ ଖୁସ୍ ଅଛନ୍ ନା ଭଞ୍ଜା? ହ୍ୟାପି ନ୍ୟୁ ଇୟର୍ କହିଦିଅ ପରେ। Happy new year. Happy new year. କହିବି। କହିବି ନି ପାରବା।